ଖେଲମୁ। ହଁ? ଏମ୍ପିଆର ବିହାରୀ ରଖବୁ ବୋଲଛ। ଫେଲ୍। ଆମେ ନା ବିହାରୀକେ ରଖବୁ ଏମ୍ପିଆର, ନା ବିହାରୀକେ ରଖବୁ। ଆମେ ରଖବୁ ବାବା। ଯାହା ହବ ଦେଖାଯିବା। ଫିକ୍, ଫିକ୍, ଖୋ ବି ଗଲାନ, ଫିକ୍ ଦେ। ନେଲା ବାବୁ। ଚାଲ, ଆଜି ଖେଲମା ହେଲା। ଚାଲ, ଖେଲ ଖତମ। ଆଜ୍ଞା, ଆଜି ବିହାର ବିହାର ମ୍ୟାଚ୍ ଖେଲଛେ, ତମକେ କାଣା କହବାର ଅଛି କହ, ତମର ଟିମ୍ ବିଷୟରେ? ଆମେ ଜିତମୁ ତ, ଆମର ଏତେ କନଫିଡେନ୍ସ ଅଛି, ଏତେ ଡରଲା। ଦେଖ, ଇନେ ଏଡ଼କି ଡରୁଛେ, ଦେଖ ଇଆଡ଼େ। ଇନେ ଡରି ଯାଉଛି। ଆଉ ବିହାରୀ ଟିମ୍ର କହବାର କାଣା ଅଛି ତମର? ଭୋକିଲା କୁକୁର କାମୁଡ଼େ ନାହିଁ, ଗରଜିଲା ମେଘ ବରସେ ନାହିଁ। ଆମେ ଚୁପ୍ ପଡ଼ମା, ଖେଲମା, ଫୋକସ୍ ଆମର ଗେମ୍ରେ ଅଛି। ସେମାନେ ଦୁଇଟା ମାରିଦେବେ, ଦାମର ଚାଲି ଚାଲି କାଣା ପିଟବୁ? ଭିଡିଓର କ୍ଲିପ୍ ଦେଖିକି ତ ବୁଝି ଯାଇଥିବ, ହାଇଲାଇଟ୍ସ ଦେଖିକିନା ବୁଝି ଯାଇଥିବ କି ଭିଡିଓର ଭିତରେ କେତେ ଫନି ଆଉ କେତେ ମଜା ବି ଅଛି। ତ ବହୁତ ଦିନ ହେଇଥିଲା ପିଲାଙ୍କ ସାଙ୍ଗେ ଗୋଟେ ମିଶିକରି ଭୋଜିଟେ ବି ନି ହେଇଥିର୍ ଜୁନିୟର ଆଉ ସିନିୟରଙ୍କ ଭିତରେ, ତ ସେଟା ଆଜି ପୁରା ହେଇଯାଇଛେ। ଏଇଟା ହଉଛି ଆମର କ୍ରିକେଟ ଟିମ୍ର ଗୋଟେ ପିଲାମାନଙ୍କର ଭୋଜି ଏ। କେତେ ଜଣ ଇନ ଅବସେଣ୍ଟ ବି ଅଛନ୍ ଆଉ କେତେ ଜଣ ବାହାରେ ଅଛନ୍। ତ ସେମାନକେ ଛାଡ଼, ଯେନ୍ମାନେ ଘରେ ଥିନୁ, ସେମାନେ ଏଇଟା ଭୋଜିଟେ କରିଦେସୁଁ ଭାବଲୁ। ଆଉ ଇନ ବହୁତ ମଜା ମସ୍ତି ବି କରିଛୁଁ। ଭୋଜି ସାଙ୍ଗେ ସାଙ୍ଗେ ଗୋଟେ ମ୍ୟାଚ୍ଟେ ବି ଡିସାଇଡ୍ କରାହେଇଛେ, ଯେନ୍ଟା କି ବିହାରୀ ଆଉ ଅବିହାରୀ ମାନଙ୍କର ଭିତରେ ରଖା ହେଇଛେ, ଯେନ୍ଟା କି ଛୋଟ କ୍ଲିପ୍ରେ ତ ଦେଖି ଯାଇଥିବ ନ। ଆଉ ଭିଡିଓକେ ଯଦି ପହଲା କରି ଆସିଥିବ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ ଆଉ ଲାଇକ୍ ଗୋଟେ ସେୟାର କରିଦେବ। ବେଶୀ ଟାଇମ୍ ନାଇଁ କରିକିନା ଚାଲ ଭିଡିଓକେ ଷ୍ଟାର୍ଟ କର୍ମା। ତ ଦେଖ, ଇଆଡ଼େ ଜୁଇ ଦିଟା ଧରଲାନ ଏଇଟା, ଆଉ ଏଇଟା ପାନ୍ ବସା ହେଇଛେ, ଆଉ ଏଇଟା କରି ରଖା ହେଇଛେ ମାଂସ ରାନ୍ଧବାର୍ ଲାଗି, ମାନେ ପକୋଡ଼ା ଛାନବାର୍ ଲାଗି। ଆର୍ କାଣା, ଇ ମସଲା ଦେବ କି ନାଇଁ? ମସଲା ଟିକେ କମ୍ ହେଇଛେ। କେନ୍ ମସଲାଟା? ଡାଲି ଦେ, ସବୁ ଡାଲି ଦେ, ଡାଲ। ମସଲା ଟିକେ ନାଇଁ ଦେବ କେ? କେନ୍ଟା? ହେଟା କାଁ କରି ଦେବ, ହଏନ? ହଳଦୀ ଟିକେ ଦେଲ। ହଁ, ନାଇଁ ଦିଅ। ଆଉ ଏଇଟା ସବୁ ମାଲ ମେଟେରିଆଲର ସବୁ ସାମାନ ଅଛି, ପକୋଡ଼ା ବନାବାଟା। ଆଉ ସିଆଡ଼େ ବଏଲର ମାଂସ ଏଇଟା ଅଛି, 4 କେଜି ଏନ୍ତା ଅଛି ଏଇଟା। ଭଲ୍ କାମଟେ କଲ। Thank you ଦାସ ହୋ। ଏଟା ସେ ତମର ପରେ ଭଲଟା ନାଇଁ ସେ। ମଇଲା ଖୁବ୍ ଲାଗୁଛି। କେତେ ମୋଟା ଅଛି ଦେଖ ତମେ। ନାଇଁ, ଯେଟା ଖୁରି ସାଙ୍ଗେ ସମାନ, ଏଟା ପରେ ବୋଲି ନା ନାଇଁ ଧରା ଯାଏ। ତମର ପକୋଡ଼ା ସାମାନ ଆନ, ତମେ ଆନ। ଆମର ଘରେ ତଲ୍ ଅଛି ଇଆଡ଼େ, ହେଁ? ଏ, ମୁଇଁ ନି ନେବାର ସତ କହିଲେ। ଏ ପରେ। ଏଇଟା, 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 ଏଇଟା। ଏଟା ପକୋଡ଼ା ରେ। କାଁ ଚକୁ କାଁ କରବ? ଚକୁ କାଁ କରବ ପୁରା ଆଜ୍ଞା? ଆଜ୍ଞା, ଚକୁ କାଁ କରବ? ଚକୁ ତ ଯାହା ବି କରବ, ଗ୍ଲୋଭ୍ସ କାଁ କରବ, ଏନେ ବେଣ୍ଟ କେନେ? ବେଣ୍ଟ କେନୁ ଆନିଛ ଯେ? ଏ ଭଗବାନ। ବୁଆ ଗୋ। ଓହୋ। ନି ହେବାର ତାହେଲେ ଦେଖ। ଏ ଲାଲ ହୋତା, ପୁରା ଲାଲ, ନାଇଁ କେ? ତୋକେ ଖାଲି ଲାଲ ଦରକାର ନାଇଁ, ହଁ। ଏଇ। ଡବଲ ଫ୍ରାଏ କର୍ମା କେ? ଗୁଟେ ପିସ୍ ତ ପକେଇଛ ହୋ ତମେ। ଠିକ୍ ଲାଗି ପକେଇଥିଲି ଗୁଟେ। ଆମେ ତ ଏଟା ChatGPT ହିସାବେ ବନେଇଛୁ ଏଇଟା, ଯେନ୍ତା ଲାଗୁ। ଗୁଗଲ ଜେମିନି ପଚର ତ। ଏ ଚିଜି ଏଟା ନୁନ୍ କେତେ ଲାଗିଛି ଜି? 4 ଆଡ଼ା। ଏ, ଚେକ୍ କରି ଦେଖ। କିଏ ଚେକ୍ କରବା? ଇନ ଦିଆ ଦି କରତଲ ତୁଇ ତଲେ ଆଗେ। ନେଲେ ଧରସି ଦେବତା ଇନଟା, ଜାନିଛୁ କି ନି? କାଣା ଭାଗରେ? ଏଇ। ଦୁଇ ତିନ୍ ପିସ୍ ଦିଅ, ଚେକ୍ କର, ତାରପରେ ନୁନ୍ କେନ୍ତା ହେଇଛେ ସେ କାଣା। ହଁ, ହଁ, ଗୁଟେ ରାଉଣ୍ଡ ଗଲେ ତ ଜାନି ହବ। ହଁ, ବନ, ବନ। ଗୁଟେ ବାର ଭଲ୍ ନା ଲାଗଲା, ଡାଇରେକ୍ଟ ପପୁକେ ଫୋନ୍ କରାହବା ହେଲା। କେନ୍ ପପୁ? ପପୁ, ପପୁ ବୋଲିକରି ମରାଲେ। ନାଇଁ ଜାନ। ମାଷ୍ଟର ଆସେ ଗୁଟେ। ଆମର ଗୋଟେ ଅଛି ଡାଇରେକ୍ଟର। ସେ ସବୁ କରସି ଏନ୍ତା ହେଲା ବୋଲେ। ଆର୍ ସେ ଆନି କରି ଆବା, ତାର ଡ୍ୟାସବୋର୍ଡ, ତାର କାଟବାଟା, ତାର ଚକୁ। କାଣା? ଏସନ୍ ସାର୍ଟ ପିନ୍ଧିଲୁ କେ? କାଣା ସେ କାଇଁ ଯାଉଛ ହୋ? ତମେ ଭାଷଣ ନି ମାର, ମାଂସ ପାକ୍ କେନ୍ତା ଲାଗୁଛେ ଆଜ୍ ଜାନମି ତମେ, କେନ୍ତା ରାନ୍ଧଛ ଯେ। ତେଲ୍ ଥି ଭାଜବା, ପାନି ଥି ଭାଜବା, ତମେ କେନ୍ତା ଦେଖିଛ ହୋ, କହ, କହ, କହ। ଆର୍ ଟିକେ ପୁଡ଼ା କର, ଆର୍ ଟିକେ ଲାଲ କର। ନୁନ୍ କେତେ ଲାଗି ସେଟା? ନୁନ୍ ଲାଗି ନା କହ ତାହେଲେ। ଠିକ୍ ଅଛି। ଆଜ୍ଞା, ନୁନ୍ ର ବାହାନେ ଫିସେକ୍ ପାଇଗଲେ, ଆମେ କେତେଲେ ପାଇମୁ? ଦେଖ, ଏଇ ଭିଣା ଆମେ ଧରି କରି ଖାଇ ଦଉছি। ହଁ, ସବୁ ଲୋକ ନୁନ୍ ଟେଷ୍ଟ କଲେ ଯିବ ତମେ। ଏଇ, ସବୁ ଲୋକ ଟେଷ୍ଟ କରିଦେଇଛ ନୁନ୍ ଟିକେ ଲାଗି। ଏ, କଞ୍ଚା ଖାଉ। ନି ସିଝିବାର ହଉ। ହଁ? ନି ସିଝିବାର, ସତ ନି ସିଝିବାର। ପୁରା ଲାଲ କର ନା ହୋ। ଏଇଟା ଭଲ୍ ଲାଗ୍ବା, ତମେ ପିସ୍ ଭଲ୍ ଆନଛ ସିନା, କିନ୍ତୁ ସେନ ହାଡ଼ ବି ମିଶେଇ ଭଲ୍ ନାଇଁ। କାଣା? ଯେ ଫାଲ୍ ଫାଲ୍ କାଁ କରୁଛୁ ଏଟା? ହଁ, ଡାଲି ଦେଇ ହେଲା। ନାଇଁ, ନାଇଁ, ଫାଲ୍ ଫାଲ୍ କର ରେ। ହଁ, ଦେ ରେ, ଦେ, ଇଆଡ଼େ ଦେ, ମତେ ଦେ। ହଁ, ଡାଲ। ଏ, ଛାଡ଼ି ଚିକୁନ। ଧର। ଆଜ୍ଞା, ଏଇଟା ମୋର ଭାଗ କିଟା? ଚେସ୍ ନାଇଁ କରୁଛି। ନିକଲା, ତମେ ଚେସ୍ ନାଇଁ କର। ହଁ? ନି, ମୋରଟା ଦିଅ, ମୁଇଁ ପିସି। କାଟା ବି ନାଇଁ ବାଦେ, ମଦନଟା ସିନା ସାରିଲା। ମିସ୍ତ୍ରୀ। ଚିକେନ ପକୋଡ଼ା ମିସ୍ତ୍ରୀ। ହଁ ଜି ରେ। ଦାସେ ଦେଖିଲା ହସିଲା। ନାକେ ବାହାରିବା ସବୁ। ଏ ଲୋକ୍ ଜାନି ଜାନି ବଟୁଛେ। ମିସ୍ତ୍ରୀ। ଏ ଲୋକ୍ ଜାନି ଜାନି ବଟୁଛେ। ରହ ଆଡ଼େ। ମିସ୍ତ୍ରୀ କେ ନାଇଁ ଦେବା। କନଫ୍ୟୁଜ ନାଇଁ କର। ଖୁବ୍ କମ୍ ହେଲେ ଭଲ୍। ଫିଗା, ଫିଗା, ଖୁବ୍ ହେଇଗଲାନ, ଫିଗା ଦେ। ହାତୀ ଏକା ନେଲା ବାବୁ। ମାଂସ ନାଇଁ। ଇନେ ଡାଲମା ନେବ, ଆରେ ଡାଲମା। ଇନେ ତ ଅଛି। ଘାଟି ହଉଛି। କାଁଟା ଘାଟବ? ହାତୀ ଖା। ନାଇଁ ବୁଢ଼ୀ ହବାର ହୋ। ତୁଇ ଦୁଇଟା ମାରିଦେବେ, ଦାମର ଚାଲି ଚାଲି କାଣା ପିଟବୁ? ଓଭର କେତେ କେତେ? ଏ ବିଜେ, ଓଭର 8 8 ହେବା। ଏଇଟା ବି ଅଛି। ଆମେ ଏଇଟା ଇନସୁଇଙ୍ଗର ବି ରଖିଛୁ। କେନ୍ କେନ୍ ଅଛି ଇନସୁଇଙ୍ଗର? ଏକ ନାଇଁ ପାରଲେ ଏକ ପିଟମି ମୁଇଁ। ବାହ, ବାହ, ବାହ। ମୁଇଁ ନାଇଁ ପାରଲେ। ଆଚ୍ଛା, ଗୋଟେ ବଲ୍ ଉଠଲା ବେଲେ ତ ସୁଇଚ୍ ଦେବ ନାଇଁ। ନାଇଁ, ମୁଇଁ ନାଇଁ ପାରଲା ବେଲେ ସେ ପିଟବା। ଆର୍ ଆମର ଦାସକେ ସାର୍କେଲ ତେ ଆଉଟ୍ କର। କେତେ ଲୋକ ଅଛି? ବୋଲର ଆମର ଏତେ ପିତାମ ବିଜେ। ଚାଲ, ଆଜି ଖେଲମା ହେଲା। ଚାଲ। ଖେଲ ଖତମ। 5 ଦିନ ମୁହଁ ନି ଦେଖା। ଆଜ୍ଞା, 500 ଦେଇଦେମୁ, 500 ଦେଇଦେମୁ, 500। 500 ଦେଇଦେମୁ, ଚାଲ। ଠିକ୍ ହେ, ତାକର୍ ନେ ସିର୍ଜିନା ବ୍ୟାଟ୍ସମ୍ୟାନ୍, 1980, 1944, 3344, ଠିକ୍ ନାଇଁ ସେଟା। ହେଟ୍ କାଣା କନା। ଚାଲ, ଆଜ୍ ତିନ୍ ୱିକେଟ୍ ଖାଲି ନିଅନେ, ହେଲା। ବିନ୍ ୱିକେଟ୍ ଗେମ୍ ସରିଯିବ ତ? ଇଟା ବଡ଼ ପଣ୍ଡିତ ନେ। ଶୁଣ ତ, ବିହାରୀ ଅବିହାରୀ ମ୍ୟାଚ୍ ଖେଲବୁ ବୁଲଛ? ହଁ, ଖେଲମୁ। ହଁ? ଏମ୍ପାୟାର ବିହାରୀ ରଖବୁ ବୁଲଛ? ଖେଲ। ଆମେ ନା ବିହାରୀ କେ ରଖବୁ ଏମ୍ପାୟାର, ନା ବିହାରୀ କେ ରଖବୁ। ଆମେ ରଖବୁ ବାବା। ଯାହା ହବ ଦେଖାଯିବା। ଆମର ବାବା ଧରି ଆନବୁ। ଏ ନା, ମହିମା ଅଲେଖ ଭଲା ବୁଲଛ? ଆମର ବାବା। ଆଠୁ କୁଟା ଲାଗ। ନା, ଗୋଟେ ଜୋଶ ଆନବା ନା। ଜୋଶ ଆନବେ, ତାର ସାଙ୍ଗେ ସାଙ୍ଗେ ହୋଶ ବି ଉଡ଼େଇ ଦେବେ ଜି। ପଇସା ଖେଲୁଛୁ ବୋଲେ ଭଲସେ ଖେଲବା ନା। ପଇସା ଖେଲୁଛୁ। ଏମ୍ପାୟାର କାହାକୁ? ଏ 11 11ଟା, 15 15ଟା। ଯେତେ ହେବା ସେତେ ଖେଲମା। ଆଠଟା ହଉ କି ନଅଟା ହଉ କି 10ଟା ହଉ, ହେଲା, ହେନ୍ତା କିଛି ନାଇଁ। ପାପଡ଼ ଗିଲିବି ତାହେଲେ ତମେ ଯାହା କର। ତୁଆଲ ଦିଅ ତ। ତୁଆଲ ଦିଅ। କାଇଁ ଯେ ବୁଆଟା ମାସାନ କଣା ରଖିଦେବେ। ପହଲା ଦେଖ, ଇଟା ପହଲା ତେଲ୍ ଥି ଭାଜବି, ତାପରେ ପାଏନ୍ ଟିକେ ଦେଇକରି ଭାଜି ଦେବି। ତମେ ଭାଷଣ ନି ମାର, ମାଂସ ପାକ୍ କେନ୍ତା ଲାଗୁଛେ ଆଜ୍ ଜାନମି ତମେ କେନ୍ତା ରାନ୍ଧସ ଯେ। ତେଲ୍ ଥି ଭାଜବା, ପାଏନ୍ ଥି ଭାଜବା, ତମେ କେନ୍ତା ଦେଖିଛ ହୋ, କହ, କହ, କହ। କେ ଜାନୁ ବା? ଦେଖୁ ତାରେ ବାବା। ଏ ମସଲା ଟିକେ ଛାଣି ଦେଲି ବାକି। ଦେଖ। ହଁ ଦେଖ, ଖୁବ୍ ସେଟା ହେତ୍କି ଗୁଟା ସେ ମସଲା ଖାବା ବୁଆ। ମୁଇଁ ତ କହେଲି ହୋ, ସେ ଦାସେ ରଖିଦିଅ ଘରେ, କାମ୍ ଦେବା ବୋଇଲି ଯେ ନି ରଖିଦେଲା, କାଁ କରବ? ହଁ। ଭାଲେଗାର ମସଲା। ଭାଲେଗାର ମସଲା। ଆରେ ପରଲା ହେଇଗଲା, ଗୁଟେ ପିସ୍ ବାକି ଥିଲା। କେନ୍ ହେଟା ମଦ ନାହିଁ ପକାଲା। ହଁ, ଗିଲୁଛେ ମଦ ନାଇଁ ଦେବାର୍ କିଟା। ଟେଷ୍ଟ କରବାର୍ ପଡ଼୍ସି। ଏଇଟା ଆମର ସରପଞ୍ଚର ମାଂସ ଟେଷ୍ଟ କେନ୍ତା ଲାଗ୍ବା ଆଜି? ଭଲ୍ ଲାଗ୍ବା ତ ହୋ? ପୁରା ଏକ ନମ୍ବର। ରହ ଦେଖମା, ଟେଷ୍ଟ କଲା ପରେ ଜାନମା ହେଲା। ଆଜ୍ଞା, ଆଜି ବିହାରୀ ବିହାରୀ ମ୍ୟାଚ୍ ଖେଲଛେ, ତମକେ କାଣା କହବାର୍ ଅଛି କହ, ତମର ଟିମ୍ ବିଷୟରେ? ଆମେ ଜିତମୁ ତ, ଆମର ଏତେ କନଫିଡେନ୍ସ ଅଛି, ଏତେ କାଫି। ପୁରା କନଫିଡେନ୍ସ ତମର? ଆଉ ଅବିରା ଟିମ୍ ବାଲେ? ସେମାନକେ କେନ୍ତା ଲାଗୁଛେ ତମକେ, ହାରବେ କି କାଣା? ଚ୍ୟାଲେଞ୍ଜ ହେବା କି ନି ବି ଡାଉଟ୍ ଲାଗୁଛେ ଆମକୁ। ହେଁ? ଚ୍ୟାଲେଞ୍ଜିଂ ହେବା କି ନି ବି ଡାଉଟ୍ ଲାଗୁଛେ। ହେନ୍ତା କି ବୋଲେ ଅବିହାରୀ ଟିମ୍ର ତାର ପାୱାର ଟିକେ କମି ଯାଇଛେ ବୋଲ? ହେନ୍ତା କିଛି ତ ନାଇଁ ଜଣା ପଡ଼ବାର୍, ରେକର୍ଡ ତ ଆମେ ଦିଶବାର୍ କିଛି। ହଁ, ଠିକ୍ ଅଛି। କଥାତି ଜିତବେ, ତାର ବାହାରେ ଆର୍ ଆଗେ କିଛି ନାଇଁ। ମାନେ ବିହାରୀ ଟିମ୍ ଖାଲି କଥାତି ଜିତବେ? ହଁ, ଆଉ ତାର ବାହାରେ କିଛି ନାଇଁ। ଆଉ ତମର କାଣା ମତାମତ ମଦନ? ଅବିହାରୀ ଟିମ୍ର କହବାର୍ କାଣା ଅଛି ତମର? ଭୋକିଲା କୁକୁର କାମୁଡ଼େ ନାହିଁ, ଗରଜିଲା ମେଘ ବରସେ ନାହିଁ। ଆମେ ଚୁପ୍ ପଡ଼ମା, ଖେଲମା, ଫୋକସ୍ ଆମର ଗେମ୍ରେ ଅଛି। ତ ମାନେ ବିହାରୀ ମାନଙ୍କର କିଛି ଭ୍ୟାଲୁ ନାଇଁ ହୋ? ନାଇଁ, ଅଛେ, ଭ୍ୟାଲୁ ଅଛେ। କାଣା ସେଇଟା, ଇଟା ସେ ଭୁକୁଛେ ଅବିହାରୀ କୁକୁର ଭୁଲାଟା କାଣା ମତଲବ କାଣା ଟିକେ ବୁଝାଅ ନା। 6 ବାଜଲେ ଜଣା ଯିବା ବୋଲେ। ଯେନ୍ ଭୋକିଲା କୁକୁର କାମୁଡ଼ି ନାଇଁ ବୋଲୁଛ, ସେଥି ବିଷୟରେ ମତେ ଟିକେ କହ ତ ଯେ କେନ୍ କୁକୁର କାମୁଡ଼ିସି ଆର୍ କେନ୍ କୁକୁର ନାଇଁ କାମୁଡ଼ି? ବନଉଛ ତମେ। ସକାଲୁ ପ୍ଲାନ୍ ବନଉଛ, ଏଇଛନ୍ ତକ୍ ଯେ ଆମକେ ଡରେ ମାରବାର ବେଲ୍ ନାଇଁ। ହେଥିଲେ ଆମେ ପ୍ଲାନ୍ ନାଇଁ ବନାଉ, ଡାଇରେକ୍ଟ ଖେଲମୁ, ଯାହା ହବା। ହଁ, ଠିକ୍ ଅଛି। ବିହାରୀ ଟିମ୍ର ହିସାବେ କାଣା କହବାର୍ ଲାଗି ତମେ ଚାହୁଁଛ ଟିକେ କହ। ଡର ଲାଗୁଛେ ବଲ୍। ଡର ଲାଗୁଛେ କି କାଣା ଟିକେ କହ ଆଗେ। ଗୁଦରଛେ, ଗୁଦରଛେ। ଖେଲଲା ଜାନି ହେବା ହୋ, କାଣା କହବ? ହଁ, ତମେ ତ ଆଗରୁ ତମର ଚେହେରା ଜଣା ପଡୁଛେ, ତମେ ହାରବ ନ ଭଳିଆ ଲାଗୁଛେ। ଡର ଲାଗୁଛେ ବଲ୍ ନେଲେ ଦେଖ। ଡରଲା। ଦେଖ, ଇନେ ଏଡ଼ିକି ଡରୁଛେ, ଦେଖ ଇଆଡ଼େ। ଇନେ ଡରି ଯାଉଛି।